ଟାଟା ପାୱାର କରୁଛେ ଦାଦାଗିରି। ସରକାରଙ୍କର ନୀତି ନିୟମକେ ବେଖାତିର କରୁଛେ ଟାଟା ପାୱାର। ସରକାର ନିଜେ ଘୋଷଣା କରିଛନ୍, ମୁଖ୍ୟମନ୍ତ୍ରୀ ତଥା ଉପମୁଖ୍ୟମନ୍ତ୍ରୀ, ଯେ ଗ୍ରୀଷ୍ମ ପ୍ରବାହ ଗୁଲଗୁଲିକେ ନେଇକରି ଅଘୋଷିତ ବିଦ୍ୟୁତ କାଟ ନାଇଁ କରାଯାଉ। ଇଟା ସରକାର ସିଧାସଳଖ କହିଛନ୍ ଆଜ୍ଞା। ଷ୍ଟାଚୁଟୋରି ଲ ଅଛେ, ସବୁ ଡିପାର୍ଟମେଣ୍ଟାଲ SDO, engineer ମାନଙ୍କର ନିକେ ସରକାରୀ ଚିଠି ହେଇଛେ। ତାର ପରେ ବି ଡାଲଖାଇ ନାଚଲା ବାଗିର ବଲ୍ ମାନେ ବକ୍ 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 କରୁଛେ ଆଜ୍ଞା। ଅଘୋଷିତ ବିଦ୍ୟୁତ କାଟ, ଅସହ୍ୟ ଗୁଲଗୁଲି ସାଙ୍ଗେ ଯାହାର ଘରେ ଛୋଟ ଛୋଟ ଛୁଆ ପୁତା ଅଛନ୍, ତାକର ଅବସ୍ଥା କାଣା ହଉଥିବା, ସେଟା ତ ଦୈବୀ ହିଁ ବିଚାର କରବା ଆଜ୍ଞା। ବିଲ୍ ଉଖରାଲା ବେଲକେ ବିନା ମିଟରରେ ବିଲ୍ ଉଖରଉଛନ୍, ମୋଟା ଅଙ୍କର ବିଲ୍ କଲେକ୍ସନ ଚାଲିଛେ। ଯେ ଗୁଟେ ପଙ୍ଖାର ଯୁଡ଼େ ବଲ୍ବ ବି ଚଲଉଛେ, ତାରନୁ ବି 1400, 2200 ଟଙ୍କା ବିନା ମିଟରରେ ଉଖରାବାର ନଜିର ଅଛେ, ଆମର ନୁ ପ୍ରମାଣ ଅଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଟାଟା ପାୱାର ଯେନ୍ ପ୍ରକାରର ଗୁଣ୍ଡାଗର୍ଦି କରୁଛେ, ଇହାଦେ ଚାଷୀର ଚାଷ ଅମଲ ହେବାର ସମୟ ପଳେଇ ଆସଲାନ। କିନ୍ତୁ ଆପଣମାନେ ଗାଁ ଗହଳିରେ ଦେଖବେ, ଆମର ସହେଲା ସେକ୍ସନ ଆପଣମାନଙ୍କର ଅଞ୍ଚଳରେ କଟୁଛେ କି ନାଇଁ କଟବାର, ଆପଣମାନେ କମେଣ୍ଟ ଜରିଆରେ ଜନାବେ ଆଜ୍ଞା। ଆରେ ଟାଟା ପାୱାରର ଦାଦାଗିରି ଆପଣମାନେ କେତେ ଦିନ ତକ ଶୁଇକରି ଏନ୍ତା ବରଦାସ୍ତ କରୁଥିବେ, ସେଟା ବି ଗୁଟେ ଭାବବାର ବିଷୟ ମୋର ପ୍ରିୟ ଦର୍ଶକ ବନ୍ଧୁ। ଯେ ଆପଣମାନେ ବିଚାର କରୁନ୍, ଇମାନେ ଗୁଣ୍ଡାଗର୍ଦିର ଚରମ ସୀମାକେ ଡେଇଁ ଗଲେନ। କାହାର ଦମରେ ଉଛଲୁଛନ୍, କିଏ ତାକୁ କିଏ ସାହସ ଦଉଛେ, ଇଟା ବି ଗୁଟେ ଭାବବାର ବିଷୟ ମୋର ପ୍ରିୟ ଦର୍ଶକ ବନ୍ଧୁ। ସରକାର ନିଜେ କହୁଛନ୍ ଯେ ଅଘୋଷିତ ବିଦ୍ୟୁତ କାଟ କରା ନାଇଁ ଯାଉ, ଯାହାର ଏରିୟର ବି ଅଛେ, ସେ ତାକେ ଖରା ଦିନକେ ଦେଖିକରି ତାର ଇଲେକ୍ଟ୍ରିକ କଟା ନାଇଁ ଯାଉ। ନିଜେ ଶକ୍ତି ମନ୍ତ୍ରୀ ତଥା ଉପମୁଖ୍ୟମନ୍ତ୍ରୀ ଷ୍ଟାଚୁଟୋରି ଭିଡିଓ ବାର୍ତ୍ତା ଦେଇଛନ୍ ଆଜ୍ଞା, ଭିଡିଓ ବାର୍ତ୍ତା ଦେଇଛନ୍। କିନ୍ତୁ ଗାଁ ଗହଲିକେ ଦେଖବେ, ଯେନ୍ଟା ଆମେ ଅଙ୍ଗେ ନିଭଉଛୁ, ଯେନ୍ଟା ପୁରା ପ୍ରତ୍ୟକ୍ଷ ପ୍ରମାଣ କହୁଛୁ ଆଜ୍ଞା, ଯେ 1 ମିନିଟ ଇଲେକ୍ଟ୍ରିକ ଦେଲେ 10 ମିନିଟ କଟୁଛେ। ଧୁକା ନାଇଁ, ବତାସ ନାଇଁ, ପାଏନ୍ ନାଇଁ, ପବନ ନାଇଁ ଆଜ୍ଞା, ମନମୁଖୀ। ନାଟରେ ଯେନ୍ତା ଆଜ୍ଞା, ନାଟରେ ନାଟକ ମାଧ୍ୟମରେ ସମ୍ବଲପୁରୀ ନୃତ୍ୟ ବୋଲିକରି ଯେନ୍ ଲାଇନକେ ବକ୍ ବାକ୍ ବକ୍ ବାକ୍ କରାଯାଏସି, ଟାଟା ପାୱାର ସେଇ ପ୍ରକାରର ଖେଲଟେ ଖେଲୁଛେ ଗରିବ ଦୁଖୀ ମାନଙ୍କର ସାଙ୍ଗେ। ଆର୍ ଇ ତଥ୍ୟ ଆମେ ଯଦି ରଖମୁ ସାମନାରେ, ତ ସହେଲା SDO ମୁଡ ଉଠେଇ କରି କହୁଛନ୍ ଯେ ଆପଣ ବିନା ବୁଝି ସୁଝି, ବିନା ଜାନି କରି କହି ଜାନସନ୍ ବୋଲି କରି ଲୋକଙ୍କୁ ବିଭ୍ରାନ୍ତ କରୁଛନ୍, ଭୁଲ ମନ୍ତବ୍ୟ ଦଉଛନ୍। ଏସି ଭିତରେ ଆପଣ ମାନେ ବସବେ, ଆମର ଛୁଆ ପୁତା ଗୁଲଗୁଲା ହେବେ। ଚାଷୀ ଗୁଟେ ଯେନ୍ ଚାଷ ଶସ୍ୟ ଅମଲ କରୁଛେ, ଯେନ୍ ଉତ୍ପାଦନ କରୁଛେ, ଯାହାଟା ଖାଇ କରି ଆଜ୍ ଏସି ଭିତରେ ପେଟ ଡିଡିଙ୍ଗେଇ କରି ଆପଣ ମାନେ ଅଫିସରି ଦେଖେଇ ହଉଛନ୍ ଆଜ୍ଞା, ଅଫିସରି ଦେଖେଇ ହଉଛନ୍। ସେହି ଚାଷୀ ଆଜକା ରାଜରାସ୍ତା ଉପରେ ଗଡୁଛେ। ଚାଷର ଅମଲ ସମୟ ଆସିଗଲାନ। ଇଲେକ୍ଟ୍ରିକ 24 ଘଣ୍ଟା ଭିତରୁ ଆପଣ ମାନେ 12-14 ଘଣ୍ଟା ଇଲେକ୍ଟ୍ରିକ କାଟୁଛନ୍। କେନ୍ ଆଡୁ ପାଏନ୍ ବାହାରବା, ସେ ଚାଷଟା ଜିଇବା, ଆର୍ କେନ୍ତା କରି ଆପଣ ମାନଙ୍କର ପେଟଟା ଚଲବା, ସେଟା ବି ଗୁଟେ ଆପଣ ମାନେ ଚିନ୍ତା କରୁନ୍। ଅଫିସର ଗୁଟେ ଜନମ ଲାଗି ନୁହେସେ ଆଜ୍ଞା। ଆଜ୍ ଚାକରି ଅଛେ, ହୁଏତ କାଲିକି ରହି ନାଇଁ ଥାଇପାରେ, କିନ୍ତୁ ଇ ଗରିବ ଦୁଖୀର ସେବା ଶାସନଟେ କରିଥନ୍ ଯେ କମ ସେ କମ ଧରମ ହେଲେ ଉପରେ ଥିଲେ ଦେଖବା ଆଜ୍ଞା। କିନ୍ତୁ ଇଟା ପାଠ କରିଥନ୍, ଇ ଗୁଟେ ବାଣୀ ପାଠ କରି କରି ବାଟ ଚାଲୁନ୍, ଅସତର ଧନ ଫଳେ ବହୁତ, ଗଲା ବେଲେ ଯାଏ ମୂଳ ସହିତ। ନିଜର ଛୁଆର ମୁଡ ଉପରେ ହାତ ଦେଇକରି ଆପଣ ମାନେ ବୟାନ ଦେଇ ପାରବେ, ଭିଡିଓ ବାର୍ତ୍ତା ଦେଇ ପାରବେ କା ଯେ ଆମେ ଲାଞ୍ଚ କୁଚ ନାଇଁ ଖାଇବାର କି ଅଘୋଷିତ ବିଦ୍ୟୁତ କାଟ ନାଇଁ କରବାର? ଠିକାଦାର ମାନଙ୍କର ନୁ କେତେ ପ୍ରିୟା ପ୍ରୀତି ପରିପୋଷଣ କରୁଛନ୍ ଆପଣ ମାନେ, ଯତ୍ଖତ ପ୍ରମାଣ ଅଛେ ଆମର ନୁ। ଆମେ ନାଇଁ ଚାହବାର କାହାରିର ବ୍ୟକ୍ତିଗତ ଉପରକେ ଉତିରବାର କେ, କି କାହାରିର ଉପରେ ଆକ୍ରୋଶ ମନୋଭାବ ନେଇକରି ଭିଡିଓ ବନାବାର ଲାଗି। ଗରିବ ଦୁଖୀ ଉପଯୁକ୍ତ ସେବା ଶାସନ ପାଉ। ଆପଣ ମାନେ ଯେନ୍ ଇ ପ୍ରକାର ଅଘୋଷିତ ବିଦ୍ୟୁତ କାଟ ମଇଦାନେ ଆଜ୍ଞା ରହି ନାଇଁ ହେବାର ଘରେ, ପଙ୍ଖା ଟିକେ ନାଇଁ ଚଲଲେ ଘର ଭିତରେ ବସି ନାଇଁ ହେବାର, ଆପଣ ମାନେ ତ କୁଲର ଏସି ଚଲଉଥିବେ ଆଜ୍ଞା। ଯେନ୍ ଛୋଟ ଛୋଟ ଛୁଆ ଅଛନ୍, କାଏଲ ଯେନ୍ ଛୁଆ ଜନମ ହେଇଛେ, ଲାଲ ଲାଲ ମୁଡ଼ିଆ ଛୁଆ ଯାହାର ଘରେ ଅଛନ୍, ରୋଗୀ ଦୁଖୀ ଅଛନ୍, ବୁଢ଼ା ସୁଢ଼ା ଅଛନ୍, କେନ୍ ଅବସ୍ଥାରେ କାଳାତିପାତ କରୁଥିବେ। ଚାଷୀ କେନ୍ ଫାଲ ଫାଲ ଧାନ ମରି ବସଲାନ ଆଜ୍ଞା, ଡୁଲିର ଅଧା ଜିଇଛେ ଆର୍ ଅଧା ମରି ବସଲାନ ଇ ଅଘୋଷିତ ବିଦ୍ୟୁତ କାଟ ଲାଗି। ଆର୍ ବେସିକଲି ଆମର ସହେଲା ଜୋନରେ ଆମର ଯେନ୍ ସହେଲା ସେକ୍ସନର ଟାଟା ପାୱାରର SDO ଅଛନ୍, ତାକର ଗୁଣ୍ଡାଗର୍ଦି, ଲୋକାଲ କିଛି ଗୁଣ୍ଡା ମାନକୁ ନେଇକରି ତାକର ଦାଦାଗିରି ଆଜ୍ଞା ଚରମ ସୀମାରେ ପହଞ୍ଚି ଗଲାନ। ଆମର ନିଜର ଗାଁରେ ଗ୍ରିଡ ଥାଇକରି ସେପାରେଟ ମିଲକେ ଗୁଟେ ଲାଇନ ଯାଇଛେ ଆର୍ ଗାଁକେ ଗୁଟେ ଲାଇନ ଯାଇଛେ, ଚେହିଁଥିଲେ ଯଦି ଦେଇ ପାଇଥିତେ ଆଜ୍ଞା। ଏରିୟର ଉଖରାଲା ବେଲକେ ଇହାଦେ ଟ୍ରାନ୍ସଫର୍ମର ଯେନୁ ପୁଡି ଯାଉଛେ, 30,000, 50,000ର ଏରିୟର ଡିମାଣ୍ଡ କରୁଛନ୍। ନେଲେ ଆଜ୍ଞା ମାଲନୁ, ରିସିପ୍ଟ ବି ଦେଲେ। ଆମେ ନାଇଁ କହେବାର ଆପଣ ଖାଉଛନ୍ ବୋଲିକରି, ରିସିପ୍ଟ ବି ଦେଲେ। କିନ୍ତୁ ଯେନ୍ ଜାଗାରେ ରାସ୍ତା କଡ଼ରେ ଟ୍ରାନ୍ସଫର୍ମର ଚଢ଼େଇ ନଉଛନ୍ ଏରିୟର ଦେଇକରି, ନା ତାର ବାଡ଼ି ଅଛେ ନା କାଣା ଅଛେ, ବଲଦ ଗାଏ ଦାମୁର ଠଠେଇ ହେଲେ ମରବେ, ବର୍ଷା ମାସେ ଡିର୍ ଡକରେଇ କରି ଛାଟୁଛେ। ସେଟା ବି ଆପଣ ମାନଙ୍କର ଟିକେ କର୍ଣ୍ଣପାତ ହେବାର କଥା, ଟିକେ ଦିଶବାର କଥା ବିଲ୍ ଉଖରାବାର ଆଗରୁ ଆଜ୍ଞା। ଇ ପ୍ରକାରର ଯନ୍ତ୍ରଣାଟେ ଗରିବ ଦୁଃଖୀକେ ନାଇଁ ଦ। ଆର୍ ଯେନ୍ ପବ୍ଲିକ ମାନେ ଘର ଭିତରେ ଶୁଇଛନ୍, ଆର୍ ଆମର ଲାଗି ଜଣେ ଗୁଗେଇ ବଜେଇ କରି ଲଢ଼ବାନ ବୋଲିକରି ଭାବୁଛନ୍, ଇଟା ଆପଣଙ୍କର ଭୁଲ ଧାରଣା ଆଜ୍ଞା। ଯେତ୍କି ଦିନ ତକ୍ ନିଜର ହକ୍ ଅଧିକାର ଲାଗି ଆପଣ ମାନେ ନାଇଁ ଠିଆ ହେବେ, ଯେତ୍କି ଦିନ ତକ୍ ଆନ୍ଦୋଳନ କରା ନାଇଁ ଯିବା, ଯେତ୍କି ଦିନ ତକ୍ ପ୍ରତିବାଦ ନାଇଁ କର୍ମା, ଇମାନେ ଟାଟା ପାୱାର ବାଲେ ଇଂରେଜର ନୀତି ଅବଲମ୍ବନ କରି କରି ଚଲୁଛନ୍। ଆର୍ ସିଧାସଳଖ ଟାଟା ପାୱାର କହୁଛେ ଆଜ୍ଞା ଯେ ଅଘୋଷିତ ବିଦ୍ୟୁତ କାଟ କର୍ମୁ, ଏରିୟର ଉଖରାମୁ, ବିନା ମିଟରରେ ବିଲ୍ ନେମୁ, ଆମର ଯାହା ଉଖରାବାର କଥା ଉଖରେଇ ନିଅ ବୋଲଛନ୍। ଆର୍ ପବ୍ଲିକ ନୀରବ ଦ୍ରଷ୍ଟା ସାଜିଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ପବ୍ଲିକ ନୀରବ ଦ୍ରଷ୍ଟା ସାଜିଛେ। କାଁ କରି ଇମାନେ ଯେତେ ଅତ୍ୟାଚାର କଲେ ବି ଟାଟା ପାୱାର ବାଲେ ଜାନି ସାରିଲେ ନା, ଇ ପବ୍ଲିକ ଏନ୍ତା ହେଇକରି ଶୁଇଥିବେ। କାଁ କରି କେସ୍ ଗୁଟେ ଗୁଟେ 107 କିମ୍ବା ପୋଲିସ ନିକେ ଡଖେଇ ନେଲେ ଗିଜ୍ ଫାଟି ଯାଉଛେ ଆଜ୍ଞା। ପୋଲିସ ନିକେ ଯଦି ଡଖେଇ ନେବେ ଗୁଟେ ସାଧାରଣ ଲୋକ ଗୁଟେକେ, ସେ ଭୟଭ୍ରାନ୍ତ ହେଇଯାଉଛେ। ଡରବାର ନାଇନ ଆଜ୍ଞା, ଡରବାର ନାଇନ। ଯେନ୍ ମାନଙ୍କର ଅଞ୍ଚଳରେ ଅଘୋଷିତ ବିଦ୍ୟୁତ କାଟ ହଉଛେ, ପ୍ରତିବାଦ କରୁନ୍। ବିନା ମିଟରରେ ଯଦି ଇଲେକ୍ଟ୍ରିକ ବିଲ୍ ଉଖରଉଛନ୍, ପ୍ରତିବାଦ କରୁନ୍। ଯେନ୍ ପ୍ରକାରର ଇମାନେ ଯେନ୍ ଏରିୟର ଉଖରଉଛନ୍, ଏରିୟର ଉଖରାବାର ତାକର ରାଇଟ୍ସ ନାଇନ ଆଜ୍ଞା, ଏରିୟର ଉଖରାବାର ତାକର ରାଇଟ୍ସ ନାଇନ। ମ୍ୟାନୁଆଲ ଦେଖେଇବନୁ, ବାୟଲଗ ଦେଖଉନ୍ ଇଲେକ୍ଟ୍ରିର। ଯେ ଟାଟା ପାୱାର ଯେତ୍କି ଦିନୁ କରିଛେ, ତାର ଆଗର ବି ମାନେ ଲକ୍ଷେ 44, 5 ଲାଖ, 6 ଲାଖ ଏନ୍ତା ଏରିୟର ଉଖରାବାର ମାନେ ଚାଲିଛନ୍। ଉଖରଉନ୍ ଆଜ୍ଞା, ଆମର ଆପତ୍ତି ନାଇନ। ଆପଣ ଉଖରାବାର ତ କି ପେଟ ବଢ଼ାବାର ତ କି ପଇସା ଖାଇବାର ତ, ଆମେ ନାଇଁ କହେବାର ଆପଣ ମାନେ ପଇସା ଖାଉଛନ୍ ବୋଲିକରି, କିନ୍ତୁ ଏ ଗରିବ ଦୁଃଖୀ ମାନକୁ ଟିକେ ଦୟା ଧରମ ଟିକେ କରୁନ୍ ଆଜ୍ଞା। ଚାକରି କରୁଛନ୍ ଆପଣ, ମାଲିକ ନାଇଁ ସେ। ଗଣତନ୍ତ୍ରରେ ଜନତା ଜନାର୍ଦ୍ଦନ ଆମର ସରକାର, ଆମେ ସରକାର, ଆମର ବିଲ୍ ଉଖରେଇ କରି ଆମର ଗରିବ ଦୁଃଖୀକର ଟ୍ୟାକ୍ସ ପଇସା ତ ଆପଣ ମାନଙ୍କର ଘରର ଚୁଏଲ ଜଲୁଛେ ଆଜ୍ଞା, ଘରର ଚୁଏଲ ଜଲୁଛେ, ସେ ତାକର ଉପରେ ଚଢ଼ଉ କରୁଛନ୍। ଆପଣ ମାନେ ବିଭ୍ରାନ୍ତିକର ବୟାନ ଦଉଛେ ବୋଲିକରି ଯେନ୍ ତଥ୍ୟ ଦଉଛନ୍, ଇ ପ୍ରକାରର ଇଂରେଜ ନୀତିର ଅବଲମ୍ବନ ଯେନ୍ କରୁଛନ୍, ଇଥୁ ଟିକେ ଦୂରୀଭୂତ ରହୁନ୍, ଗରିବ ଦୁଃଖୀ ମାନଙ୍କର ସାଙ୍ଗେ ରହୁନ୍। ଆର୍ ଏ ଅଘୋଷିତ ବିଦ୍ୟୁତ କାଟ ଯଦି ପୁନର୍ବାର ହଏ, ବିନା ମିଟରରେ ଯଦି ବିଲ୍ ଉଖରେଇ ଯାନ୍, ଆନ୍ଦୋଳନ ନିଶ୍ଚିତ ହିସାବେ ହେବା। ଏଟା ମୁଇଁ ପ୍ରତ୍ୟେକ ଆବାଳ ବୃଦ୍ଧ ବନିତା ଓଡ଼ିଶାବାସୀ ତଥା ଭଟଲି ନିର୍ବାଚନ ମଣ୍ଡଳୀର ସମସ୍ତ ଭୋଟର ଭାଇ ବହେନ ମାନକୁ ହାତ ଯୋଡ଼ି କରି ମୁଇଁ ନିବେଦନ କରୁଛେଁ, ଯେନୁ ଅନ୍ୟାୟ ହଉଛେ ପ୍ରତିବାଦ କରୁନ୍। କାଁ କରି ଯେ ଅନ୍ୟାୟ କରସି ସେ ଅନ୍ୟାୟୀ ତ ଆଏ, ଅନ୍ୟାୟକେ ଦେଖିକରି ଯେ ଆଁଖ ମୁଜି ନେସି ସେ ବଡ଼ ଅନ୍ୟାୟୀ ଲୋକ। ଏଇଟା ପାଠ କରିଥନ୍ ଆଜ୍ଞା। ଆପଣ ମାନେ ବି ଅନ୍ୟାୟ କରୁଛନ୍, ଇ ଅନ୍ୟାୟକେ ଆଁଖ ମୁଜି କରି ଯେନ୍ ମାନେ ସହ୍ୟ କରୁଛନ୍, ଆପଣ ମାନେ ବି ଅନ୍ୟାୟ କରୁଛନ୍ ଆଜ୍ଞା। ଅନ୍ୟାୟର ପ୍ରତିବାଦ କରବେ, ଗରିବ ଦୁଃଖୀ ସାଙ୍ଗେ ଟାଟା ପାୱାରର ଅଘୋଷିତ ବିଦ୍ୟୁତ କାଟରୁ ଟିକେ ଦୂରୀଭୂତ ରହବେ ବୋଲିକରି ହାତ ଯୋଡ଼ି କରି ଆମେ ବିନୀତ ଅନୁରୋଧ କରୁଛୁଁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।